ଚିହ୍ନା ନି କି ଜନା ନି, ଆସିକରି ମାଇଁ ମାଇଁ ବୋଲଛନ୍। ଏ ମା, ଚିହ୍ନାର କି ମୋର ଚିହ୍ନାର ହଇ, ଡାକୁଅଛ ରାଇ ରାଇ, ଡାକୁଅଛ ରାଇ ରାଇ। ଚିହ୍ନାର କି ଅଚିହ୍ନାର ହଇ, ଡାକୁଅଛ ରାଇ ରାଇ, ଡାକୁଅଛ ରାଇ ରାଇ। ଅବଧୂତ ବଲେ ଶୁଣ ତୁମେ ପଲ ତୁରିତେ, ଅବଧୂତ ବଲେ ଶୁଣ ତୁମେ ପଲ ତୁରିତେ, ନଦୀ ଆର ପାରି ଗୋ କିଏ ଜଣେ ଡାକୁଛ ମତେ, ନଦୀ ଆର ପାରି ମା କିଏ ଜଣେ ଡାକୁଛ ମତେ। ମା ରାଧିକା ବଇଲେ ଗୋ କାହିଁରି ଚର, ଏ ମା ରାଧିକା ବଇଲେ ଗୋ କାହିଁରି ଚର। ଏ ଚର ନିଶା ରାତ୍ରେ ପଶୁ ମୋର ମନ୍ଦିର। ଆଜି ବିଲମାନା ବାକ୍ୟ କହୁଛୁ କେତେ, ଆଜି ବିଲମାନା ବାକ୍ୟ କହୁଛୁ କେତେ। ମରଣକୁ ଭଜ ନାହିଁ ତୋର ଚିତ୍ତେ, ପଳା ଯା ବହନ ହୋଇ। ଆଜି ଜାନିଲେ ନଣନ୍ଦ କରିବେ କି ଛନ୍ଦ, ନଣନ୍ଦ ମୋ ନଣନ୍ଦ ରେ ନଣନ୍ଦ। ମୋର ତ ସଙ୍ଗତରେ ଥନ୍ତି ସଇ। ଆଜି ସାଇ କଳା କୃଷ୍ଣ ପରେ ବିରାଜମାନ କରିଛନ୍। ଏ ପିଲା ଅଗଲା ପିଲା, ପଲା ଯା ତୋର ଘର ଗୋ କଳା କାନୁ ଲୋ ବାର। ଆରେ ତତେ ଦେଖିଦେଲେ ମତେ ଲାଗ୍ସି ଡର ଡର ଗୋ ମୋର କଳା କାନୁ ଲୋ ବାର। ଏ ପିଲା, ଏ ପିଲା ଅଗଲା ପିଲା, ପଲା ଯା ତୋର ଘର ଗୋ କଳା କାନୁ ଲୋ ବାର। ହେ ଗୋ କଳା କାନୁ ଲୋ ବାର। ତୋର ଗୁନଗୁନି ହେସି ମୁଇଁ ହୁରଗୁନି, ମୁଇଁ ହେ ଗୋ ଭାଙ୍କ ଚୁଲିଆ। ତୋର କଥା ଯେତେ ଶୁନିଛେଁ ବାବୁ ଗୋ, ସବୁ ତ ପାଗୁଲିଆ। କାଁ ଭୁଲଟେ କନି ଯେ? ଇ ତୋର ଗୁନଗୁନି ହେସି ମୁଇଁ ହୁରଗୁନି, କାଁ କନି ଯେ କହ ତ ମତେ। ମୁଇଁ ହେ ଗୋ ଭାଙ୍କ ଚୁଲିଆ। ତୋର କଥା ଯେତେ ଶୁନିଛେଁ ବାବୁ ଗୋ, ସବୁ ତ ପାଗୁଲିଆ। ତୁମେ ନୁନ୍ ଲଗା ନାଇଁ ତ? ଆରେ ତୋର ଠାନେ ମୋର୍, ଇ ତୋର ଠାନେ ମୋର୍ ଭାପିରାତି ନାଇଁ ନ ଏଥର ଗୋ ମୋର୍ କଳା କାନୁ ଲୋ ବାର, ହଏ ଗୋ କଳା କାନୁ ଲୋ ବାର। ଏ ପିଲା ଅଗଲା ପିଲା, ପଲା ଯା ତୋର ଘର ଗୋ କଳା କାନୁ ଲୋ ବାର, ହଏ ଗୋ କଳା କାନୁ ଲୋ ବାର। ଆଗୋ ବାବୁ, ଇଟା ଦାଇ କରି, ହା ଆରେ ତୋର କଥାକେ, ଇ ତୋର କଥାକେ ହେତେ ଦାରା ସେ ପାଲି ଚର ଗୋ ମୋର କଲା କାନୁ ଲବାର। ହଏ ଗୋ କଲା କାନୁ ଲବାର। ଏ ପିଲା ଅଗଲା ପିଲା ପଲା ଯା ତୋର ଘର ଗୋ କଲା କାନୁ ଲବାର। ହଏ ଗୋ କଲା କାନୁ ଲବାର। ଆଜି ଯେ କି କୃଷ୍ଣ ଭଗବାନ ପରେ ବିରାଜମାନ କରିଛନ୍, ଆମର ଏକୋଇଶିଆ ଉପଲକ୍ଷେ କି ଭାତ ଖୁଆନି ଉପଲକ୍ଷେ। କଥାରେ ଅଛେ ମଧ୍ୟ, ଆଗ ଯାହାର ନାମ ଭଗବାନ, ସେ ଦେଇପାରେ ମୁକ୍ତି ଦାନ। ଜନମ ମୁକତି ପସରା, ସେକେଣ୍ଡ ହରେ ପର ଦାରା। ଆଜି ପ୍ରକୃତରେ କୃଷ୍ଣ ଭଗବାନ ଆସିଛନ୍। ଆଗ ରାଧିକା ବଇଲେ ହେ ନନ୍ଦବାଲ, ଏ ମା ରାଧିକା ବଇଲେ ହେ ନନ୍ଦବାଲ, କେଉଁ ମାସେ ସୁନା ତମେ ଜନମ ହେଲ? ଆରେ କେଉଁ ମାସେ ଗେହ୍ଲା ତମେ ଜନମ ହେଲ? ଆଗ ସେହି ଦିନ କେଉଁ ନକ୍ଷତ୍ର ଥିଲା, ବୁଝାଇ କହ ମୋ ନନ୍ଦର ବଳା। ଆଗ ବୁଝାଇ କହ ମୋ ନନ୍ଦର ବଳା। ବାବୁ ଗୋ ଚନ୍ଦ୍ର ସୂର୍ଯ୍ୟ ସାକ୍ଷୀ ମୋର, ଆରେ କୁଳରେ ବସାଇ ମୁଖେ ଚୁମ୍ମ ଦେବି, ମୋର କୁଳରେ ବସାଇ ମୁଖେ ଚୁମ୍ମ ଦେବି। ଇ ଭୁଞ୍ଜିବ ଲବଣୀ ସର ବେଣୁଧର, ପଲଙ୍କେ ଶୋଇବ ମୋର। ଆଜି ଯଦି ବି କୃଷ୍ଣ ଭଗବାନ ଆସିଛନ୍, କୃଷ୍ଣ ଭଗବାନ କେଉଁ ମାସ, କେଉଁ ନକ୍ଷତ୍ରରେ ମଧ୍ୟ ଜନ୍ମ ହୋଇଥିଲେ? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗ ଅଛେ। ଯେ ସବୁବେଲେ ଏନ୍ତା ଆଜ୍ଞା ମାନେ ଆଘ ଏନ୍ତା ଏକୋଇଶିଆ କରୁଥିଲେ କି ଭାତ ଖୁଆନି କରୁଥିଲେ କି ବାର୍ଥଡେ କରୁଥିଲେ, ସେଇ କୃଷ୍ଣ ଭଗବାନଙ୍କର ମଧ୍ୟ ଏକୋଇଶିଆ କହିଦେବେ। ଆଗ ରାଧିକା ବଇଲେ ହେ ନୀଳମଣି, ତମର ଏକୋଇଶିଆ କଥା କହିବ ପୁଣି, ଏକୋଇଶିଆ କଥା ମତେ କହିଦେଲେ ମୁଁ ବଲିବି ଧନ୍ୟ ଧନ୍ୟ ବାପ ଧନ, ଆଗ ତମେ ମୋର ଜୀବନ। ପ୍ରକୃତରେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗରେ ଏନ୍ତା ଏକୋଇଶିଆ ହଉଥିଲା। ନା ଗୋ, ମୋର ମା, ମାଇ ବସେ ତୁମକୁ ମା ବୋଲଛେ। କିଏ କେନେ ଗୁଟେ ଏକସିଆ କଲା, କାଣା ନି କଲା ଯେ, ମାନେ ଏକସିଆ କେନ୍ତା ହେଲା ପଚରାବ ତମେ, ହେଟା ଗୁଟେ ପ୍ରଶ୍ନ ହେଟା। ହଁ, ଏକୋଇଶିଆ କାହିଁକି ହେଇଥିଲା? କାହିଁ କାରଣ ଲାଗି ଏକୋଇଶିଆ କରୁଥିଲେ ଆଜ୍ଞା ମାନେ? ଆଜି ସେଇ କଥା କହେବ। ସେଥିଲାଗି ମଧ୍ୟ ଅଚ୍ୟୁତାନନ୍ଦ ଭକୁଆ ଦୁନିଆରେ ଅଛେ ନିକେ? ବୋଲେ ଭାବୁନ ଭକୁଆ ତ ଦେଖଲ, ଏକୋଇଶିଆ କେନେ ହେଲା? କିଏ ଏକୋଇଶିଆ କରିଥିଲା ଯେ ଏକୋଇଶିଆ କରୁଛନ୍ ଲୋକମାନେ? ହଁ, ଆଜି ତ ସେଇ ଆଗେ ଘରେ ଆମକୁ ଏକୋଇଶିଆ ଉପଲକ୍ଷେ ଡକେଇଛନ୍ ଯେ କୃଷ୍ଣ ଭଗବାନଙ୍କର ଏକୋଇଶିଆ କିଏ କରିଥିଲା? କେତେବେଲେ ହେଇଥିଲା? ଆର୍ ଏକୋଇଶିଆ କାହିଁକି ହେଇଥିଲା? ସେଥିଲାଗି ଅଚ୍ୟୁତାନନ୍ଦ ଚାର ପଦ ଲେଖିଥିଲେ, ଆରେ ବାଲି ରେଣୁ ମହା ବନ୍ଧ ସୁଜନା ହୋ, ବାଲି ରେଣୁ ମହାବନ୍ଧ, ଦୋମୁହାଁ ସର୍ପକୁ ଭଜନ କରିଣ ବେଙ୍ଗ ଚଢ଼େ ଗଜ ସ୍କନ୍ଧ। ଦୋମୁହାଁ ସର୍ପକୁ ଭଜନ କରିଣ ବେଙ୍ଗ ଚଢ଼େ ଗଜ ସ୍କନ୍ଧ। କେନ୍ ପୁରାଣରୁ କହେଲ ଗୋ ମାଇ ଏଇଟା? ବାଲି ରେଣୁ ମହାବନ୍ଧ ଦୋମୁହାଁ ସର୍ପକୁ ଭଜନ କରିଣ ବେଙ୍ଗ ଚଢ଼େ ଗଜ ସ୍କନ୍ଧ। ଅଚ୍ୟୁତାନନ୍ଦ 2 ନମ୍ବର ପଦ ଲେଖିଲେ। ଆରେ ସପତ ସାଗର କୃମି ଗିଲୁଅଛି, ବୃକ୍ଷକୁ ଗିଲୁଛି ଫଳ। ସପତ ସାଗର କୃମି ଗିଲୁଅଛି, ବୃକ୍ଷକୁ ଗିଲୁଛି ଫଳ। ତନ୍ତୀ ବା ପୁଡ଼ାକୁ ତନ୍ତ ଗିଲୁଅଛି, ଚଷାକୁ ଗିଲେ ନଙ୍ଗଲ। ତନ୍ତୀ ବା ପୁଡ଼ାକୁ ତନ୍ତ ଗିଲୁଅଛି, ଚଷାକୁ ଗିଲେ ନଙ୍ଗଲ। ଆଗୋ ମା। ମାଇ। କାଣା? ନରସିଂହ ପୁରାଣର କଥା ଭାଗବତକେ ନେଇ ଶିଖାବ। ମୁଇଁ ତ ହେଥିର୍ ମାଷ୍ଟର ଏ। ହେ ନରସିଂହ ପୁରାଣକେ ପଢ଼ି ପଢ଼ି କରି ମୁଇଁ ବହରା ହେଇଗଲିନ। ତ ତମେ ତ ପ୍ରଶ୍ନ ଯେନ୍ ପଚରାଛ, ହେଟା ଗୁଟେ ଖରାପ କଥାଟେ କହିଲ ଗୋ। କାଁ ଖରାପ କଥା? ଖରାପ କଥା ନାଇଁ କହେବାର୍ କେ। କାଣା ଖରାପ କଥା କହେଲୁ? ଶୁଣ ତ ସଖା, ଆଉ ସଖା, ହଏ, ଲୋକ୍ ଗୁଟେ ଆସଲେ ଘରକେ, ଖଟ୍ ଗୁଟେ ପକେଇ ଦେସନ୍। ଏ ବୁଆ, ତୁଇ କାହିଁ ଯାଇଥିଲୁ ରେ ବୁଆ, ଆଇଲୁ କେଁ ଘରକେ? ହଁ, ବସ୍ ରେ ବୁଆ, ବସନ୍, ପାନି ଗୁଟେ ଦେସନ୍। ତମର ଘରେ କେନ୍ତା ହେଇଛନ୍ ରେ ବୁଆ? ତୋର ମା ବୁଆ କେନ୍ତା ହେଇଛନ୍? ତୋର ମା ବୁଆ ଭଲ୍ ଅଛନ୍ କେଁ? ତୋର ଛୁଆ ପିଲା କେନ୍ତା ଭଲ୍ ଅଛନ୍ କେଁ? ଧାନ୍ ଚଉଲ୍ କେତେ ପାଇଲୁ? ମୁଗ୍ ବିରି କେତେ ପାଇଲୁ? ତମର ଛୁଆ, ତମର କୁକୁରା ଛେମରା କେନ୍ତା ଅଛନ୍ ବୋଲି ପଚରାସନ୍। ଆଗୋ, ହେଥିଲାଗି କଥାରେ ଅଛେ, ଆରେ ଅଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଆଡ଼କରେ ଜଳ, ଆଡ଼କେ ଅନଳ, ଦେଖି ହେଲି ଅଜା ବୁହା। ଆଡ଼କରେ ଜଳ, ଆଡ଼କେ ଅନଳ, ଦେଖି ହେଲି ଅଜା ବୁହା। ଆରେ ପିମ୍ପୁଡ଼ି ଯେ ଦେଖ ବାହାଘର କଲା, ଗଗନେ ଉଡ଼ଇ ଧୂଳି। ପିମ୍ପୁଡ଼ି ଯେ ଦେଖ ବାହାଘର କଲା, ଗଗନେ ଉଡ଼ଇ ଧୂଳି। ଇ ଧୂଳିର କଙ୍କଡ଼ା ମୃଦୁଙ୍ଗ ବଜାଏ, ବେଙ୍ଗ ଦିଏ ହୁଲାହୁଲି। ଇ ବେଙ୍ଗ ଦିଏ ହୁଲାହୁଲି। ଆଗୋ ମାଇ। ହଁ। ହେଟା ମତେ ନେଇ ପଚର, ହେଥିର୍ ମାଷ୍ଟର ଗୋ ମୁଇଁ। 4 ନମ୍ବର ପଦ ଲେଖିଥିଲେ। ଆରେ ଷଡ଼ମୁଖୀ ଗାଈ ଦୁଧ ପଣାଇଛି, ବାଛୁରୀ ପିଉଛି ଲାଞ୍ଜ। ସାତ ପୁଅ ଶିରୀ ନାମ ନ ଧରିଣ, ସଂସାର ଚାଲୁଛି ବାଞ୍ଝ। ଏ କାଉ ବୋଲି ଅଛି କୁଇଲି ମୁଁ ହେବି, ବସି ଦେଲେ ଲିମ୍ବ ଡାଲେ। ଆରୁ? କାଉ ବୋଲି ଅଛି କୁଇଲି ମୁଁ ହେବି, ବସି ଦେଲେ ଲିମ୍ବ ଡାଲେ। ରାଜହଂସ ଚାଲି ଚାଲି କି ପାରିବ, ଚଣ୍ଟିଆ କି ବାଉତ କିଲେ। ଆଗୋ ଜାଣିଲା ଲୋକଙ୍କୁ ବାଟ ପଡ଼ିଅଛି, ନ ଜାଣିଲା ଲୋକେ ଅନ୍ଧ। ଗୀତରେ ଭଣିଲେ ଶ୍ରୀ ଅଚ୍ୟୁତାନନ୍ଦ, ଦୟା କର ଆଦି କନ୍ଧ। ଗୀତରେ ଭଣିଲେ ଶ୍ରୀ ଅଚ୍ୟୁତାନନ୍ଦ, ଦୟା କର ଆଦି କନ୍ଧ। ଆମେ ଯେନ୍ କଥା ମଧ୍ୟ ତମକୁ କହିଛୁଁ, ଆଜି ସେଇ କୃଷ୍ଣଙ୍କର ମଧ୍ୟ ଏକଶିଆ ଉପଲକ୍ଷେ କହିଯ। କହିଦେମି ସେ କଥା ଯେ, କଥାଟେ କହିଲେ ତମେ ଖରାପ ଭାବସ ତମେ। କାଣା? ଆଗୋ, ତମେ ମାଇକିନା, ଇ ଶଲା ସରକାର ମାନେ ଖରାପ କଲେ ପରେ। କାଁଜେ? ଆଗୋ, ଇ ନବୀନ, ହଁ, ସୁଭଦ୍ରା ଯୋଜନା, ବୁଝିଲ? ହଏ ଗୋ, ଆଜିକାଲି ନାରୀ ମାନେ ବହୁତ ଆଗକେ ଗଲନ। କାଁଜେ? ଇ ପାଠ ଶାଠ ବି ପଢ଼ି କରି ଚାକରି ନକରି କଲନ। ହଏ ଗୋ, ହଏ ଗୋ ଧନ, ରଖୁଛ ଦୁଇଟା ମନ। ହଏ ଗୋ, ହଏ ଗୋ ଧନ, ରଖୁଛ ଦୁଇଟା ମନ। ଆରେ ତମର ଲାଗି ସବୁ ସତେ ବିଗିଡ଼ି ଗଲା। ଆଚ୍ଛା। ତୁମର ଘରର ଆଗେ ମାରିଥିସ ତାଲା ଗୋ, କେନ୍ତା ବାରି ଆଡ଼େ କରସ ମେଲା। ତୁମର ଘରର ଆଗେ ମାରିଥିସ ତାଲା ଗୋ, କେନ୍ତା ବାରି ଆଡ଼େ କରସ ମେଲା। ଆଜିକାଲି ନାରୀମାନେ ବହୁତ ଆଗକେ ଗଲନ। ଆଜିକାଲି ନାରୀମାନେ ବହୁତ ଆଗକେ ଗଲନ। ହଁ, ହଁ। ଇ ପାଠ ଶାଠ ବି ପଢ଼ି କରି ଚାକରି ନକରି କଲନ। ହଏ ଗୋ, ହଏ ଗୋ ଧନ, ରଖୁଛ ଦୁଇଟା ମନ। ହଏ ଗୋ, ହଏ ଗୋ ଧନ, ରଖୁଛ ଦୁଇଟା ମନ। ତମର ଲାଗି ସବୁ ସତେ ବିଗିଡ଼ି ଗଲା। ତୁମର ଘରର ଆଗେ ମାରିଥିସ ତାଲା ଗୋ, କେନ୍ତା ବାରି ଆଡ଼େ କରସ। ଏ ତମର ଘରର ଆଗେ ମାରିଥିସ ତାଲା ଗୋ, କେନ୍ତା ବାରି ଆଡ଼େ କରସ ମେଲା। ହଏ ଗୋ, ତମର ଘରର ଆଗେ ମାରିଥିସ ତାଲା ଗୋ, ବାରି ଆଡ଼େ କରସ ମେଲା। ଏ ହେ। ହଇ, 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 ହଇ ରେ। ଆମର ବାରିଆଡ଼େ ମେଲା ହଉ କି ଜାଣା ବି ହଉ, ଆମେ ଯେନ୍ କଥା ମଧ୍ୟ ତମକୁ କହିଛୁ, ମଧ୍ୟ ସେଇ କୃଷ୍ଣଙ୍କ ଏକସିଆ କଥା କହ ଯେ ତମକୁ ଖାଇବା ଲାଗି ଦେମୁ, ଭଞ୍ଜା ବରି କରି ଘରକେ ଆନମୁ, ଦହି ମହି କରି ଖୁରେ ଦେମୁ, ନି ଖାଇଲେ ତମର ଘରକେ ପଠେଇ ଦେମୁ। ଗୋ ମାଇ, ତମେ ଯେନ୍ ମୋର କଥାଟେ କହିଲ। ହଁ। ତ ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରିଟା ଯୁଗ ଅଛି। ବେଶ। ଏ ଚାରିଟା ଯୁଗରେ ହି ଏକସିଆଟା କରିଥିଲା କିଏ? କିଏ କରିଥିଲା? ତ ଆମର ଇ କଲି ଯୁଗରେ ଆମେ ଏକସିଆ କରୁଛୁଁ କି ନାମକରଣ କରୁଛୁଁ? ତ ଏଟା କେନ୍ ଯୁଗରେ ହେଇଥିଲା ଯେ ହଁ। ସେ ଜିନିଷକେ ଆଜି ଆମର କଲି ଯୁଗରେ କରୁଛୁଁ ବୋଲେ ତ ମୋର ପ୍ରଶ୍ନ। ବେଶ, କଲି ଯୁଗରେ ସେଇ ଆଜ୍ଞା ମାନେ ମଧ୍ୟ ଏକସିଆ କରୁଛନ୍। କରୁଛନ୍ ତ। ବେଶ। ଆଗୋ ଶୁଣ ଶୁଣ ରାଧା ମାଇ, ଆଗୋ ଦେଉଛି ବୁଝାଇ। ହଁ। ଆଗୋ ଯାହା ପଚାରିଲ ମତେ, ଆଗୋ ପ୍ରାଣ ସହି। ଆଗୋ ଦ୍ୱାପରର ଯୁଗର କଥା ଶୁଣ ଲୋ ସଜନୀ। ଆରୁ? ଆଗୋ ଯେତେବେଲେ ଏଇ କୃଷ୍ଣ ଜନ୍ମ ହୋଇଥିଲେ ଗୋ ମାଇ। ଆଗୋ 21 ଦିନ ପୁରି ଗଲା ଯଶୋଦା ଘରରେ। ଆଗୋ ସେହି ଦିନ ନନ୍ଦ ଯଶୋଦା ଗୋ ଉତ୍ସବର ନିମନ୍ତେ। ଆଗୋ ମାଇ, ଯେତେବେଲେ ଦ୍ୱାପର ଯୁଗରେ କୃଷ୍ଣ ଜନ୍ମ ହେଇଥିଲେ, ବେଶ। ଭଗବାନ ତ ଆଗରୁ ହେନ୍ତା ବି ଜନ୍ମ ହେନ୍ତା ନେଇକି ଦେଇଛନ୍। ହଁ। ଅବତାର ହେଇଛନ୍। ଯେତେବେଲେ ଦ୍ୱାପର ଯୁଗରେ କୃଷ୍ଣ ଜନ୍ମ ହେଇଥିଲେ, ବେଶ। ତ ସେ ଜାଗାରେ ଦ୍ୱାପର ଯୁଗରେ କାଣା ହେଇଥିଲା? କାଣା ହେଇଥିଲା? କୃଷ୍ଣ ଜନ୍ମ ହେଇଥିଲେ, ଆସିକରି ଗୋପାଳ ରହିଥିଲେ। ଆଚ୍ଛା। ସେ ନନ୍ଦ ଯଶୋଦା ଘରେ କାଣା କରିଥିଲେ? କାଣା କରିଥିଲେ? କାଣା କରିଥିଲେ ଜାଣିଛ କେଁ? ହଁ। କୃଷ୍ଣକେ 21 ଦିନ ହଉଥିଲା, ସେ ଦିନରେ କାଣା କରିଥିଲେ? ଆଗୋ ସେହି ଦିନର କଥା ଜାଣ, ଆଗୋ ରାଧା ମାଇ। ସେଇ ନନ୍ଦ ଯଶୋଦା ଯେ ପୁଣି ଉତ୍ସବ କରିବାର ପାଇଁ। ଆଗୋ ରାଧା ମାଇ। ତମେ ଟିକେ ଅଟକ ଭାଇ। କାଁ କରି ଅଟକିମା ଭାଇ? କାଁ? ମୁଇଁ ତ ମାଲିକ। କାଣା ଅଟକିମା? ତ ଢୁଲିଆ ଅଛେ କି ନିନ? ଅଛନ୍, ଅଛନ୍, କାଁ ହେଲା? କେନେ ଅଛନ୍? ବିଷ ଖାଇଗଲା ପରେ। କିଏ ଗୁଲି ଦେଲା ପରେ? କୃଷ୍ଣ ଗୁଲି ଦେଇଛ? ଓ ଭାଇ, ମୋର୍ ନାଁ କାଇଁ ନଉଛ ହୋ? ଆମେ ହେନ୍ତା, ମୋର୍ ନାଁ କାଇଁ ନଉଛ ତୁମେ? ତୁମେ ତ ଡୋଣ୍ ଦେଖ ହୋ ଭାଇ, ଡୋଣ୍ କାଣା ଅଛେ? ଢୁଲିଆ ନି ହେଲେ ଡୋଣ୍ ହେବା କାଁ? ତମେ ବସ ତ। ନାଇଁ ବସ ଭାଇ। ତମେ ଟିକେ କହ। ଡୋଣ୍ ଢୁଲିଆ ହେବା, ଡୋଣ୍ ହେବା। ନାଇଁ ବନ୍ଦ କର। ବନ୍ଦ କର। ହଁ, ବନ୍ଦ କର, ତମେ ପଲାଅ। ହେଲା। ଢୁଲିଆ କାହିଁ? ଢୁଲିଆ।